ତ ଆଜି ଦେଖମା ଆମେ ର ଫଲା, ହେଲା। ର ଫଳା, ର ଫଳା ବୋଲେ କେନ୍ତା? ର ଆମେ ଜାନିଛୁଁ ଆର୍ ଏ ର ବୋଲିକରି। ଆର୍ ଏ ର ସବୁଥି ଲଗାଲେ ତ ମାତ୍ରା ହେଲା, ହେଲା। ଆର୍ ଏ ର, ର ଫଲାରେ କାଣା? ଆର୍ ଏ ର ସବୁଥି ଲାଗୁଥିବା। କେନ୍ତା? ସବୁ ସାଙ୍ଗେ ବୋଲେ ହେନ୍ତା ସବୁଥି ନି ଲାଗେ। ତାର୍ ଟ୍ରିକ୍ ଅଛେ, ଯେନ୍ଟା କି ଆଗରୁ କୁହାହେଇଛେ। ତ ର ଫଳାରେ କାଣା? କ ର କ୍ର, କ ର କ୍ର, ହେଲା। କ ର କ୍ର, କ ର କାଣା? କେ ହେବା, ହେଲା। କ ର ଗୁଟେ ନେସୁ ବୋଲିକି ଜାନିଛୁଁ ଆଗରୁ, କେ ନେନୁ, ର ର ଆର୍ ଏ ର। ତ ମିଶିଦେନା କେଟା? କେ ଆର୍ ଏ କ ର କ୍ର। ବୁଝିହେଲା? କେ ଆର୍ ଏ କ ର କ୍ର। କ ର କ୍ର ଜାନୁ ବୋଲେ ଆମେ କାଣା? କାରା କାରା, କିରି କିରି, କୁରୁ କୁରୁ, କେରେ କେରେ, କୁରୁ କୁରୁ ସବୁ ନିଜେ ଜାନି ପାରମା। ହେଲା? ଖାଲି ଆମେ ସେଟା ଅ ରୁ ଓ ତକ୍ ସୁର୍ କରମୁ। ଅ ରୁ ଓ ତକ୍ ମନେକର ଯଦି ସୁର୍ କରି ପାରନୁ ବୋଲେ ମାତ୍ରା ସରଲା ବୋଲି ଜାନମୁ। ଦେଖ କେନ୍ତା ସୁର୍ କରମା ଯେ, ହେଲା। ଆଗେ ଲେଖି ଦଉଛେଁ, ତାପରେ ହେମା। ତ ଦେଖମା, କ ର କ୍ର କେନ୍ତା? କ ଆରୁ ର ମିଶିକି ଅଛି, କ ର କ୍ର ହେଇଛେ ଜାନନୁ। ତ କ ର କେ, ଆର୍ ଏ ର, କ ର କ୍ର। କାରା କାରା ସେ ବୋଲେ କେନ୍ତା? କ ଆର୍ କା ସମାନ। ତ କେ ଆର୍ ଏ କାରା କାରା ବି ହେଲା। କିରି କିରି, ଦେଖ କ ସହ କି ମାତ୍ରା ଲାଗିଛେ, ତ ଆମେ ଏ ଜାଗାତି I ଲଗାବାର ଅଛି, କିଛି କରବାର ନାଇନ, ହେଲା। ତ କେ ଆର୍ I, ହେଲା, କ୍ରି। ଖିରି ଖିରି ସେ ବୋଲେ କେନ୍ତା କରମୁ? କେ ଏଚ୍ ଆର୍ I, ଖ୍ରି। ଗିରି ଗିରି ଘିରି ଘିରି ଆରାମସେ ଜାନିପାରମୁ। କୁରୁ କୁରୁ, ତାପରେ କୁରୁ କୁରୁ କେନ୍ତା? କେ ଆର୍, ତାପରେ ହ୍ରସ୍ୱ ଉ ମାତ୍ରା କେନି ବୋଲେ କ ହ୍ରସ୍ୱ ଉ କୁ, ୟୁ ଲଗାଉଛି। ତ ୟୁ ଲାଗ୍ବା। କେ ଆର୍ ୟୁ କ୍ରୁ, କେ ଏଚ୍ ଆର୍ କ୍ରୁ, ଏନ୍ତା ଚାଲବା। ତ କେରେ କେରେ କେନ୍ତା ହେବା? କେ ଆର୍ ଏକାର କେ ଇ, କେରେ କେରେ। କୁରୁ କୁରୁ କେନ୍ତା ହେବା? କେ ଆର୍ ଓ, କୁରୁ କୁରୁ। ଏଟା ଗୁଟେ ଦେଇଛେ କୁରୁ କୁରୁ। କୁରୁ କୁରୁ କାଣା? କୁରୁ କୁରୁର କି କିଛି କନଫ୍ୟୁଜ୍ ହେବାର ନାଇନ। ଏଟା ବି ହେବା କେ ଆର୍ ଓ you ଆର୍, ଏଟା ବି ହେବା, ହେଲା। ତ ଦେଖ, ଇନ କେତେ ଉଦାହରଣ ଦେଖିଦେମା, ତ ଫଟ୍ କରି ଆମେ ଜାନିପାରମା। ତ ଉଦାହରଣ ହିସାବେ ଦେଖମୁ କାଣା? ଉଦାହରଣ ଦେଖମା ଆମେ, ମନେକର ଲେଖମା ବୋଲେ ବିଦ୍ରୋହ, ବି ଦ୍ରୋ, କ୍ରୋ କ୍ରୋ ଦ୍ରୋ, ହେଲା, ବିଦ୍ରୋହ। ଆଉ କାଣା ହେଲା? ତାପରେ ମନେକର କହେମା ନିଦ୍ରାବତୀ, ନିଦ୍ରାବତୀ। ପ୍ରଜାପତି। ଇଟା ଶବ୍ଦ ଲେଖ, ବିଦ୍ରୋହ। ଦେଖ, ବିଦ୍ରୋହ ଲେଖମା କେନ୍ତା? ବି I ତ ବି ଜାନନୁ। ବିଦ୍ରୋହ, ଦ୍ରୋ, କ୍ରୋ କ୍ରୋ କେନ୍ତା? କେ ଆର୍ ଓ କ୍ରୋ ଜାନନୁ, ତ ଡି ଆର୍ ଓ ଦ୍ରୋ ହେବା। ଡି ଆର୍ ଓ ଦ୍ରୋ, ଏଚ୍ ଏ ହ। ନିଦ୍ରାବତୀ, ଏନ୍ I ନି, ଦ୍ରା, କ୍ରା କ୍ରା ଦ୍ରା, ବୋଲେ ଡି ଆର୍ ଏ ଦ୍ରା, ବି ଏ ବ, ଟି I ତି। ପ୍ରଜାପତି, ପି ଆର୍ ଏ ପ୍ର, ଜେ ଜା, ପି ଏ ପ, ଟି I.